ଦେଖୁଥିବାର ଇ ଦୃଶ୍ୟ ହେଉଛେ ସମ୍ବଲପୁର ଜିଲ୍ଲା ରେଙ୍ଗାଲି ବ୍ଲକ ଖିଣ୍ଡା ଛକର। ଦିନ ହେଉ କି ରାଏତ, ସବୁବେଲେ ରାସ୍ତାକେ କଭର କରିକି ରଖୁଛେ ବଡ଼ ବଡ଼ ଗାଡ଼ି। ରେଙ୍ଗାଲିନେ ବହୁତଟେ ବଡ଼ ବଡ଼ କମ୍ପାନୀ ଥିବାର୍ ଲାଗି ଦିନ ରାଏତ ସବୁବେଲେ ବଡ଼ ବଡ଼ ଗାଡ଼ିମାନେ ସାମାନ ନେବା ଲାଗି ଆଏସନ୍ ଆର୍ ରୋଡକେ କଭର କରିକି ଗାଡ଼ିମାନେ ରଖସନ୍, ଯେନ୍ଥି ଲାଗି ଲୋକମାନେ ସବୁବେଲେ ଦୁର୍ଘଟଣା ହେବାର ଡରେ ଜାନା ଆନା କରୁଥିବାର ଦେଖବାକେ ମିଲିଛେ। ଗଲା 2ନୁ 3 ମାସ ହେଲାନ ଇ ସମସ୍ୟା ଲାଗି ରହିଛେ କହେବାର୍ ସାଙ୍ଗେ ପ୍ରଶାସନକେ ଗୁହାରି କରି କରି ଥକି ଗଲୁନ, ହେଲେ କିଏ ନାଇଁ ଶୁଣୁଥିବାର କହିଛନ୍ ଅଞ୍ଚଳର ଲୋକମାନେ। ପରିବହନ ବିଭାଗ ସାଙ୍ଗେ ଭିତ୍ରିଆ ସମ୍ପର୍କ ଅଛେ ବୋଲି ଏନ୍ତା ବେଆଇନ ପାର୍କିଂ କରୁଛନ୍ ବୋଲି କହିଛନ୍ ଲୋକମାନେ। ବଡ଼ ବଡ଼ ଗାଡ଼ି ମାନେ ଡେଲି ଗୁଟେ ଗାଡ଼ି, କେନ୍ ଗାଡ଼ି ମଝା ରୋଡ ଖରାପ ହେଇଯାଉଛେ, କେନ୍ ଗାଡ଼ି ମାନେ ପୁରା ଇ ମୁଡ଼ୁ ସେ ମୁଡ଼ୁ ହଜାର ହଜାର ଗାଡ଼ି ଲାଗିଛେ। ରୋଡ କାଏଁ, ରୋଡ ଲୋକମାନଙ୍କ ଯିବାର୍ ଲାଗି ଆଏ କି ମାନେ ଗାଡ଼ି ମାନେ ପାର୍କିଂ କରବାର୍ ଲାଗି? ପାର୍କିଂ କରବାର୍ ଲାଗି କମ୍ପାନୀ ତାର ନିଜର ଗୁଟେ ଜାଗା ରଖୁ, ସେଥିରେ ପାର୍କିଂ କରୁ। ସେନ ମଝା ରୋଡ କରି କରି ଲୋକମାନଙ୍କୁ ଅସୁବିଧା କରୁଛେ। ଯେନ୍ ପ୍ରକାରେ ଗାଡ଼ି ସାଇଡରେ ପାର୍କିଂ କରୁଛନ୍ ତରା ତରା, ହଁ, ସେଥିର୍ଲାଗି ବୋଲି ଆକ୍ସିଡେଣ୍ଟ ବହୁତ ହଉଛେ। ପ୍ଲସ୍ ଏତେ ମାନେ ଡଷ୍ଟ ଉଡୁଛେ ସାଇଡରେ, ଦେଖବା ମାନେ ଆମେ ସାମ୍ନାରେ ଯାଉଥିବା ମାନେ ଆମକୁ କିଛି ଦିଶବାର ବି ନାଇଁ। ଆଗାଡ଼େ କେ ଯାଉଥିବା କି ପଛାଡ଼ୁ କେ ଯାଉଥିବା ବୋଲେ ଢୁସି ବି ହେଇଛେ। କମ୍ପ୍ଲେନ୍ ବି କରା ହଉଛେ, ବାକି ସେ ତାର ବାବଦ କାଣା କରୁଛନ୍, ପ୍ରଶାସନ କାଣା କରୁଛେ, ଦୃଷ୍ଟି ଦେବାର କଥା, ଠିକ୍ କରବାର କଥା ସେ ଜାଗାକେ, ସେମାନେ କିଛି ନାଇଁ କରବାର। ଏବେ ପ୍ରଶ୍ନ, ଆଞ୍ଚଲିକ ପରିବହନ ବିଭାଗ କାଁ ହେଲା ଯେ କିଛି ପଦକ୍ଷେପ ନାଇଁ ନେବାର୍? କାଏଁ ଯେ ତାଗିଦ ନାଇଁ କରବାର୍ ସମ୍ବଲପୁର ପରିବହନ? କାହାର ଜୀବନ ଗଲେ ଉତ୍ତର ଦେବା କେଁ ସମ୍ବଲପୁର ପରିବହନ ବିଭାଗ? ଇ ସବୁର କେବେ ସମାଧାନ ହେବା? ଥିସନ୍ ପିଲାମାନେ ସାଇଡ୍ କରେ କହେସନ୍ ଯେ। ଓ, ସାଇଡ୍ ଖାଲି କରେ କହେସନ୍। ହଁ, ଆଗରୁ ନା ତ ପୁରା ଖାଲି ଥିଲା, ଭଲ୍ ଲାଗୁଥିଲା ଯିବାର୍ ଲାଗି, ଏଥର ବହୁତ ଡର ଲାଗୁଛେ। 10 ନମ୍ବର ରାଜ୍ୟ ରାଜପଥ ନେ ଠିଆ ହେଇଛେ ବଡ଼ ବଡ଼ ଗାଡ଼ି। ଇନେ ଘଟଣା ଦୁର୍ଘଟଣା ଦେଖବାର୍ କେ ମିଲୁଛେ। ଲୁକେ ଡରି ଡରି କରି ରାସ୍ତା ନେ ଯିବାର୍ ଲାଗି ବି ଡରୁଛନ୍। ହେଲେ ଇ ସବୁ ଦେଖି କରି ବି ଇନର୍ ପ୍ରଶାସନ ଏବଂ ବିଭାଗୀୟ ଅଧିକାରୀ ଚୁପ୍ କିନା ବସିଛେ। ଦେଖବାର୍ କେ ବାକି ରହେଲା କେଭେ ଉପଯୁକ୍ତ ପଦକ୍ଷେପ ଗ୍ରହଣ କରବା ଇନର୍ ପ୍ରଶାସନ। ରେଙ୍ଗାଲିନୁ ହିମାଂଶୁ କୁମାର ଦାସ, ଅର୍ଗସ୍ ନ୍ୟୁଜ୍।